କାଁ ହେଲା ଯେ ମୁଇଁ ଆଜକା ବେଡ଼ିଂ ବସ୍ତା ପ୍ୟାକ୍ କରୁଛେଁ ଯେ, ଭିଡିଓରେ ଏଣ୍ଡ ତକ୍ ବନିଥାଅ। ଇଟା ମୋର୍ ଚଡ୍ଡି ପ୍ୟାଣ୍ଟ, ଆଉ ଇଟା ସେଣ୍ଟ ଭିସଲିନ୍, ଆରୁ हैं? ये क्या हो गया? ତମକେ କାଁ ଲାଗୁଛେ, ମୁଇଁ କାହିଁ ଯାଉଛେଁ? ଯେନ୍ତା ଯାଉଛେଁ ଯେ ନି କହନ ମତେ ଆଉ। ଏ ନାସ୍କୋ, ଆଦେ ତମର ବେଗ୍ ଖାଲି ଅଛେ କି? ବେଗ୍, ବେଗ୍। ଆଏଁ? ମୋର୍ ବହୁ ମାନକର୍ ନେ ବି ବେଗ୍ ନିନ ତ ସାଲା ମତେ ଠେଲା ଠୁଲୁଥିଲେ ଏକଲା। ବାପରେ, ମତେ କାର୍ ଥି ନେବାର୍ ଲାଗି ଆଇଥିଲେ ହୋ। ସାଲା ଇମାନକର୍ କିନି ଶୁଇବାର ଦେଖିକିରି ମୋକେ ହି ଝୁମା ଝୁମୁ ଭି ନି ଲାଗବାର୍। ତ ଫ୍ରେଣ୍ଡସ୍, ଦେଖ, ଆମେ ଏଖେନ୍ ପହଞ୍ଚିଛୁ, ଗୋପାଳପୁର ନେ ଅଛୁ, ହେଲା। ଗୋପାଳପୁର ନେ ଆମେ କାଏଲ୍ ବାହାରି ଯାଇଛୁ, ଆଉ ଏଟା ଏଖେନ୍ ସନ୍ଧ୍ୟା ଟାଇମ୍, ବେଲ୍ ବୁଡ଼ଲାନ, ହେଲା। ଆଉ ଆମେ ଗୁଟେ ଏନ୍ତା ଗୁଟେ ଫ୍ୟାମିଲିର ଛୁଆ ହଉଁ, ଆମେ ବଡ଼େ ବଡ଼େ ରଇସ୍ ବାଲା ଘରର ଛୁଆ ନୁହଁ, ଗରିବ ଘରର ଛୁଆ ହଉଁ। ଆଉ ଏଟା ଫିଲହାଲ ଆମର ଏଟା ମସଲା ଫସଲା ଫାଇନ୍ ଭାବୁଛେ। ଏଟାକେ ମ୍ୟାକ୍ସିମମ୍ ଆମର କାମ ଲାଗିଯିବା ଏନେ 2 ଦିନ କି 3 ଦିନ। ଇଟା ଲଗାବାର ଅଛି ହୋ, ଇ ଜିନିଷ ହଉଛେ। ଫିଲହାଲ ଏଟା ଟିନାର କି କାଣା ହେଇଛି କି ଜାନେ, ଏଟାକେ ଏନେ ବସାବାର ଅଛି, ବସ୍ ଏନେ ସେ କରି ସାରନୁ ହେଲେ ଏନୁ ସେ ବିଦା ନେମୁ। ଆମେ ମ୍ୟାକ୍ସିମମ୍ ଚାର୍ ଜଣ ଅଛୁ, କାକା ଦୁଇଟା ଅଛନ୍, ଆଉ ଏଟା ଆମର ଦଦା ଲାବା। ଦେଖ ସାଇଡ୍ ଦି, ଏଟା ଆମର କାକା। ଆଉ ଦେଖ ସୁନ୍ଦରଗଡ଼ରେ ବହୁତ ଥଣ୍ଡା ଅଛି, ଗୋପାଳପୁର ସାଇଡ୍ ଆଡ଼େ। ଯେ କି ଏଇଟା ଗୋପାଳପୁର ନେ ଅଛୁ, ଆଉ ଇନର କିନି ଗୁଟେ କଥା କହିବି ହେଲେ, ଏନେ କୋଇଲା ଖାଦାନ ହେ କି କାଣା ହେଇଛି କେ ଜାନେ, 2 ଦିନରେ ଚେହେରା ଥି ଆମର ଜଣା ପଡ଼ିଯିବା ଆମର କେନ୍ତା ଦିଶମୁ ଯେ ହେଲା। ପ୍ରାୟ ଏନେ ଲୋକ ମାନଙ୍କର ଚେହେରା କାଲା ସା ପଡ଼ିଯାଇଛେ, ଆମେ ବି କଲା ହେଇଯିମୁ 2 ଦିନର ବାଦେ। କେନ୍ସି କାମରେ କିନି ଛୋଟ ବଡ଼ ନି କରବୋ ହୋ, କାମ ସେ କାମ ମତଲବ ହେ। ଦେଖ ଭାଇ, ମୋକେ ଜାଣ ବି କାମ ହେ, सिर्फ मुझे पैसा से मतलब है ଭାଇ। ହଁ କି ନି? ପଇସା ଜାଣ ମିଲଲା ମାନେ ହେ କାମ କରବାର ଅଛେ ମତେ। ହଁ, ଆର୍ ଗୁଟେ କଥା କହିବି, ଯାହାକେ କାମ କରବାର ନି ଥିବା, ସେମାନେ ବି ଏଟା ଛୋଟ କାମ, ଏଟା ବଡ଼ କାମ କରନେ, ହମକେ ହେ କିଛି ମତଲବ ନାଇନ। ଆଉ କଥା କହିବି ବେଲେ, କେନ୍ସି ଅମୀର ଘରର ଛୁଆ ଆମର ଭିଡିଓ କିନି ଦେଖସନ୍, ହଁ, ଆଉ ତମେ ବି ଗୁଟେ ଆମର ବାଗେର ଛୁଆ ଥିବ ଯେ କି ମିଡିଲ କ୍ଲାସର ଫ୍ୟାମିଲି ବାଲା ହିରୋ ଦେଖମେ, ଆଉ ହେନ୍ତା ଅମୀର ବାଲା ଲୋକ ତ ନି ବି ଦେଖ, ତାକୁ ନି ବି ଥିମେ ଆମର ଏନେ। ଆମର ମାଲିକ, ମାଲିକ ये बुलाया है, आ जाओ, ଛୁଟୁ ନନି। ଆଉ ମୋର୍ ରାତି ମୋର୍ ନିନ୍ଦ ବି ଠିକ୍ ସେ ପୁରା ନି ହେଇ ହୋ, ମାନେ ଯେନ୍ ବତରେ भाई साहब, मेरे तो सोना भी मुश्किल हो रहा था यार रात में। ତ ଆମେ ଦେଖ, ମୁଇଁ ତ ଖଟେ ଶୁଇସି କିନି, ବୋଲେ ମୋର୍ ଏନ୍ତା ତଲେ ଶୁଇବାର ଆଦତ ନି, ବୋଲେ ମୋର୍ ଦେହେ ବି ବହୁତ ଆଡ଼େ ପେନ୍ ବି କରୁଥିଲା, ରାତିକା ଶୁଇ ନି ପାରୁଥିଲି। ଡାଲମା। ଆଜକାଲର ଏ ଜେନେରେସନର ପିଲା ଆଉ ଟୁକେଲ ମାନକେ ଗୁଟେ କଥା କହେବି, ଟିକେ ଧ୍ୟାନ ସେ ଶୁନ, ହେଲା। ଯେତେବେଲେ ତମର ମା ବାପା ଟିକେ ପଢ଼ାପଢ଼ି କରଛନ୍ ତମକେ ଲେଖା ପଢ଼ାରେ, ବେଲେ ଟିକେ ଭଲସେ ପଢ଼ାପଢ଼ି ଟିକେ କର, ହେଲା। ଆଉ ଦେଖ, ମୁଇଁ ମୋର୍ ନିଜର କଥା କହେବି ବେଲେ, ମୁଇଁ ୱିଦାଉଟ୍ ସପୋର୍ଟରେ ଅଛେଁ ବେଲେ ସବୁ ମୁଇଁ କରି ନି ପାରୁଛେଁ, ହେଲା। ଯେତେବେଲେ ତମକେ ହେ ସବୁ ସିଚୁଏସନ୍ ଫେସ୍ କରବାର୍କେ ପଡ଼ବା ନା ମୋର୍ ବାଗେ, ହେଲେ ତମେ ଜାନି ପାରବ, ନି ହେଲେ ତମେ କେବେ ବୁଝି ନି ପାର। ବେଲେ ଯେତେବେଲେ ଦେଖ, ତମର୍ ଭଲେ ତମର୍ ଘରେ ଭଲସେ ଭାତ୍ ତୁନ୍ ନି ଜୁଟୁଥିବା, ଲେକିନ୍ ତମକେ କିନି ତମର୍ କଲେଜ ଯିବାର୍ ଲାଗି କିନି ଭାଡ଼ା କରବାର୍ ଲାଗି ତମକେ ମା ବାପା 100 ଟଙ୍କା ନିଲେ 200 ଟଙ୍କା ଦେଇକିରି ପଠାସନ୍, ଲେକିନ୍ ତମେ ସେହି ୟୁଜ୍ କରସ କାଁ ହେଟାକେ? ବେଲେ ଟିକେ ଜାନି ବୁଝିକିରି ହେଲା, ବୋଲେ ହେନ୍ତା ହିଁ ପଇସା ନି ଆସିଯିସି ହୋ, ବହୁତ ମେହନତ କରିକିରି ତମର୍ ମା ବାପା ମାନେ ବି କୁଲି ମଜୁରୀ କାମ କରିକିରି 1 ଟଙ୍କା 2 ଟଙ୍କା କରିକିରି ରଖିଥିସନ୍, ଆଉ ହେଟା ତମକେ ମାନକେ ଦେସନ୍। ବେଲେ ବହୁତ କମ୍ ନୁ କମ୍ ଖର୍ଚ୍ଚା କର, ଆରାମ ସେ ରହ, ବିନ୍ଦାସ ରହ, ୟା ଟିକେ ପଢ଼ାପଢ଼ି କର, ନିଲେ ବେଲଚା ମାରିକି ପଡ଼ବା ତମକେ ଗିରାକେ, ଯେନ୍ତା ମୁଇଁ କରୁଛେଁ। ଫିଲହାଲ ମୁଇଁ ଚାହେଁସି ଯେ ମତେ ପଢ଼ବାର୍ କେ ବି ମତେ ବି ଇଚ୍ଛା ହେସି ବୋଲେ, ଲେକିନ୍ କାଁ କରବି, ସିଚୁଏସନ୍ ଖରାପ ଅଛେ ଭାଇ। ବାକି ମୁଇଁ ଟ୍ରାଏ ଜରୁର କରବି କହୁଛେଁ କି ପଢ଼ବାର୍ ଆଡମିସନ୍ ଲାଗି ଫିର୍ ସେ ଟ୍ରାଏ କରବି। ବାକି ଛାଡ଼ି ଦେଇଥିଲି ମୁଇଁ, କ୍ଲାସ୍ ଫ୍ଲାସ୍ ନି ଗଲି, ସିଚୁଏସନ୍ ଖରାପ ଲାଗି। ବାକି ଏଖେନ୍ ଗାଧିକି ଲାଗିନି ବାହାରମୁ ହେଲା ତ ଭାଇ ଲୋକ୍ ୟାର, ଟେକ୍ କେୟାର, ଭଲ୍ କରି ରହବ, ଟିକେ ଧ୍ୟାନ ଦିଅ। ଆଉ ଏଖେନ୍ ଭାଗମୁ ଆମେ ଗାଧିକି ଲାଗିନି ତ ଚଲୋ ୟାର, जाते हैं। ଦେଖ, ପୁରା ସାମାନ ପତର କେନ୍ତା, ଆମେ ଇ ଜାଗାନେ ଶୁଇସୁଁ। ଦେଖ, ଆମର୍ ଲାଗି କିଛି ଏ ପ୍ରକାର ଗୁଟେ ରୁମ୍ ଦିଆଯାଇଛେ, ବଢ଼ିଆ ଅଛି, ଠିକ୍ ସେ ହେଇଯାଉଛେ ରେ। ବାକି କଥା ରହୁଛେ ନା, ଟିକେ ଟିକେ ସାଧାରଣ ଜାଗା ହେ କିନି ବୋଲେ ଟିକେ ସାଙ୍ଗେ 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 ନାକ୍ ଗିରାତି, ସର୍ଦି। ଆଉ ଦେଖ, ସୁନ୍ଦରଗଡ଼ରେ ବହୁତ ଥଣ୍ଡା ଅଛି, ଗୋପାଳପୁର ସାଇଡ୍ ଆଡ଼େ। ତ ଗାଧି ସାରିକିରି ଫାଇନାଲି ବାହାରି ଗଲା ଆମେ ଟିକେ ବୁଲାବୁଲି କରବାର୍ ଲାଗି। ତ ଚଲ ଦେଖ, ଭିଡିଓରେ ଏଣ୍ଡ ତକ୍ ବନି ଥାଅ। କାମ କରବାର ସହିତେ ସହିତେ ପଲେଇ ଆଇଲୁ ବେଲ ବେଲ ବୁଡ଼ାରେ। ଏଟା 4 କି 4:30 ହଉଥିବା, ପୁରା ଟିମ୍ ଆଇଛେ ଦେଖ ଏଇଦେ। ହେଲା, ପଲେଇ ଆଇଛୁ ଖାଦାନ ଦେଖିଲେ, ଇ ସାଲା ଖାଦାନ ତ କାହିଁ ନଜାରା ଅଛି ହୋ, ଜଲୁଛେ କେନ୍ତା ଯେ କେନ୍ ଜୁଏ ଏଟା। ଆଉ ଗାଡ଼ି ଦେଖ କେତେ ଚିଆଁ ଚିଆଁ ଦିଶୁଛେ, ହାତେ ଦେଖ ଗାଡ଼ି ହାତେ। ଏଟା ଗୋପାଳପୁରର ଖାଦାନ ହେ, କୋଇଲା ଖାଦାନ। ଏନୁ ସେ କୋଇଲା ବେଶୀ କରି ବାହାରୁଛେ। ଭାଇ, ତାର ଏରେ ମାନେ ଏତେ ଦେଖ, ଏଟା ପୁରା, ଏଟା ପୁରା ସେ ହେ। ଜଲୁଛେ ପୁରା। ଗାଢ଼ା ଅଛେ ଦି। ପୁରା ଗାଢ଼ା ଅଛେ ପୁରା ଏନେ ଭିତରେ। ବାକି ଏତ୍କି ଦୂର ଏଲାଉ ନି, ହମକେ ଯାଇକି ନି ଦିଅନ୍ତ କେନି। ବୋଲେ ଆଇଛେ, ଆଇଛେ ବୋଲେ ବୁଲି ପକାସି ବୋଲେ କୋଇଲା ଖାଦାନ। ଦେଖି ନି କେବେ। ଏଟା ମାଲ ବଡ଼ ଅଛେ। साला मेरे को पीछे जगह दे दिया है, अपन पीछे में बैठेगा। ଆମର୍ କୁତ୍ରାନେ କହେବି ହେଲେ, ଇଟଲି ଫେମସ୍ ଅଛେ ହୋ, ତମକେ ଦିନେ ନେଇକିରି ଯିବି ହେଲା ଇଟଲି। ଏନେ ଗୋପାଳପୁର ଏନ୍ତା ଦଉଛନ୍, ଦେଖ ଟିକେ। ଚାଟ୍ ଫାଟ୍, କାଫି ଆଇଟମ୍ ଆଇଟମ୍ ଦେଇଛନ୍, ବଢ଼ିଆ ବଢ଼ିଆ। ହେଲେ ମାଲିକ ରା। ଚଲୋ ଟ୍ରାଏ କର୍ମା, କେନ୍ତା ଲାଗୁଛେ ଯେ। ଏ ଦେଖ। କେନ୍ତା ଲାଗୁଛେ? ଖାଅ ଟିକେ ଟିକେ, ଟେଷ୍ଟ କର ତ। ତମର ଗୋପାଳପୁରର କେ କେ ଅଛେ ଜରୁର କମେଣ୍ଟ କର ଗୋପାଳପୁରର। ଟିକେ ନୁନ୍ ନି ଲାଗିବ, ଦିଅ ଟିକେ। ନାଇସ୍। ଜାଗୁ, କେନ୍ତା ଲାଗୁଛେ? ଭଲ। ଆର୍ ରାତି ଘଣ୍ଟରି ଘଣ୍ଟରି ଶୁଇବ ନେ? ଭଲ୍ କିରା।